ବଡ଼ମାନଙ୍କୁ ଆମର ଜୁହାର, ସାନମାନଙ୍କୁ ଆମର ଢେର ସାରା ପ୍ୟାର। ଆମେ ୱେଲକମ୍ କରୁଛୁ ଆମର ଚ୍ୟାନେଲ୍ ଟ୍ୱିନ୍ ସମ୍ବଲପୁରୀ ଭ୍ଲଗ୍‌କେ। ତ ଇହାନି ମାନେ ଇଭିନିଂର ଟାଇମ୍ ହେ। ସମସ୍ତଙ୍କୁ ଗୁଡ୍ ଇଭିନିଂ। ଆଉ ବହୁତ ଗରମ ବି ଲାଗୁଛେ। ବର୍ଷା ଟିକେ ଟିକେ ହେଲା ଯେନ୍ ଭଲ୍ ହେଲା, ବଟ୍ ଇହାଦେ ଫେର୍ ଗରମ ଲାଗି ବସଲାନ। ତ ବର୍ଷା ହେଲେ ହିଁ ଟିକେ ଭଲ୍ ଲାଗ୍ବା। ହେବା କହୁଛେ, ବଟ୍ କେବେ ବର୍ଷା ହେବା ଯେ କିଏ ଜାନେ। ଆଉ କାଣା କାମ, ଇଭିନିଂରେ ଆମେ ହେନ୍ତେ ବି କିଛି କରୁନି, ମାନେ ଲାଇକ୍ ବେଶ ଖାଉନି ହେନ୍ତା କିଛି ବି। ଖାଇଲେ ଆଇଦର ଫଲମୂଲ ଖାଏମୁ ୟା ଫିର୍ କିଛି ନାଇଁ ଖାଇଲେ ବି ସ୍କିପ୍ କରିଦେସୁ, ବିକଜ୍ ବେଲେ ବେଲେ ସବୁଦିନ ଭୋକ୍ ନା କରେ। ହେନ୍ତା ଟିକେ କାଣା ଖାଇଦେଲେ ବି ଚଲି ଆସି। ଏ ହଷ୍ଟେଲରେ ଥିଲା ବେଲେ ବି ହେନ୍ତା ହିଁ କରିଥିଲୁ, ମାନେ ଧୀରେ ଧୀରେ ତ ବିଲକୁଲ କିଛି ଖାଉ ନା ଥାଏ, ଆଉ ଧୀରେ ଧୀରେ ଯାହା ଖାଇଲେ ଟିକେ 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 ଏନ୍ତା ଖାଏସୁ ବେଶୀ। ମାନେ ଇଭିନିଂରେ ବେସିକାଲି ଭୋକ୍ ନା କରେ ହେତେ ବେଶୀ, ତ ନା ଖାଉ। ଆଉ ଯେବେ ଖାଇଲେ ବେଶୀ ମନ୍ ଲାଗଲେ ହେନ୍ତା ବାହାରକେ ଯାଇକରି କାଣା ଗୋଟେ ଖାଇଦେବ, ନାହେଲେ ବାକି ଦିନ ନାଇଁ। ଭୋକ୍ ନା କଲେ ନାଇଁ ବି ଖାଇବାର କଥା, ଖାଇକରି ଜବରଦସ୍ତି ମାନେ କିଛି ଲାଭ ହିଁ ନାଇଁ। ଆଉ ବସ୍, ଘରେ ରହି ରହି ବୋର୍ ଲାଗଲାନ, କାହିଁ ଗୋଟେ ବୁଲି ଯିବାର ମନ୍ ଲାଗଲାନ, ତ ଏକ୍ଜାମ୍ ସରୁ ଆଉ ପ୍ଲାନ୍ କରା ହେବା ବୁଲି ଯିବାର ଲାଗି। ଆଉ ଆଜକା ବାପା ଘରେ ଯାଇଛନ୍, ମାନେ ସେ ଯେନ୍ ଆମର ହୋଟେଲଟା ଥିଲା, ଆଜି ଫେର୍ ଷ୍ଟାର୍ଟ କରୁଛନ୍, ମାନେ 2 ମାସ ପରେ। ହଁ, ତ ସେନ୍କେ ଯାଇଛନ୍, ଶୋଭିତ ବି ଯାଇଛେ ତାକର୍ ସାଙ୍ଗେ। ଆଉ ଇହାଦେ କାଣା, ଇହାଦେ ପବନ ଟିକେ ଟିକେ ଦଉଛେ, ଟିକେ ଟିକେ ଗରମ ହାୱା ଟାଇପ୍‌ର। ଆଉ ଆମେ ଏଇଟା ଉପରେ ବସିକରି ଭିଡିଓଟା ବନଉଛୁ, ମା ତଲେ ଅଛନ୍, ରାନ୍ଧୁଛନ୍। ରାନ୍ଧୁଛନ୍, ଆଉ ତାର ସାଙ୍ଗେ ଦୁକାନ ବି ଟିକେ ଦେଖୁଛନ୍। ଏବେ ତ ବିରି ପେସେ ପୁସା ଆସୁଛନ୍। ଆଉ ବସ୍, କାଣା କୁହ? କାଣା କହେମି? ତ ଯେନ୍ତାକି ଆପଣମାନେ ଜାନିଛନ୍ କି ଜୁଲାଇ 7 ରଥଯାତ୍ରା। ଆଉ ପାଖାପାଖି ମାସେନୁ ବି ବହୁତ କମ୍ ଟାଇମ୍ ଅଛି। ତ ଆପଣମାନେ କେତେ ଏକ୍ସାଇଟେଡ୍ ଅଛନ୍, ଆମକୁ କମେଣ୍ଟସରେ ଜଣାବେ। ଆଉ ଆମେ ତ ବହୁତ ଏକ୍ସାଇଟେଡ୍ ଅଛୁ, ବିକଜ୍ ଇତାର ଆଘର ବରଷରେ ଲକଡାଉନ ପରେ ଫର୍ଷ୍ଟ ରଥଯାତ୍ରା ହେଇଥିଲା। ଆମର୍ ଗାଁରେ ବି ରଥଯାତ୍ରା ହେସି। ଆଉ ଗାଁରେ ମାନେ ରଥଯାତ୍ରା ଯେନ୍ ହେଲା 3 ବରଷ ପରେ ଫେର୍ ନୂଆ ରଥ ବନେଇକରି ଫେର୍ କରାହେଲା। ତ ଏଥର ଆମେ ବି ଏକ୍ସାଇଟେଡ୍ ଅଛୁଁ ରଥଯାତ୍ରା ଦେଖି ଯିବାର୍ ଲାଗି। ତାପରେ ଆର ଥର ଆମେ ଯେହେତୁ ଭୁବନେଶ୍ୱରରେ ଥିଲୁ, ତ ମାମୁଁ ଗାଁକେ ମାନେ କାଲଡେରାକେ ରଥଯାତ୍ରା ଦେଖି ଯାଇ ନା ପାରି, ମିସ୍ ହେଇଗଲା। ତ ଏଇଥର ତ ଘରେ ଏଥର ଯିମୁ। ଏଥର ଯିମୁ, ଏନ୍ଜୟ କରମୁ। ଆଉ ଯେନ୍ ମାଉସୀ ମନ୍ଦିର ମାନେ ପ୍ରତିଷ୍ଠା ହେଲା, ସେତେବେଲେ ବି ଆମେ ନା ଥାଇ, ନା ଆସିଥାଇ। ତ ସେଟା ବି ଆମେ ଯାଇ ନା ପାରଲୁ, ମିସ୍ ହେଇଗଲା। ତ ଗଲେ ଯିମୁ, ଦେଖମୁ। ଆଉ ଆପଣମାନଙ୍କୁ ଭ୍ଲଗ୍ ଥ୍ରୁରେ ଦେଖବାର୍ ଲାଗି ମିଲବା। ସୋ ଏନ୍ଜୟ କରବେ। ଆଉ ସେନୁ ଗୁଟେ ଜାଗାନୁ ଛଅଟା ରଥ ହେସି, ମାନେ ସେଟା ତ ଆପଣମାନେ ଜାନିଥିବେ, ବଟ୍ ବହୁତ ଭଲ୍ ଲାଗ୍ସି। ଆମର୍ ଗାଁଟା ବି ଛୋଟ୍ ହଉ, ଛୋଟ୍ ଆକାରେ ହେଲେ ବି ବହୁତ ଭଲ୍ ଲାଗ୍ସି, ବିକଜ୍ ନିଜର୍ ଗାଁରେ ତ ହଉଛେ ନା। ଆଉ ପୁରୀ ତ, ପୁରୀ ଆମେ ଇତାର୍ ଆଗର ବରଷ ଯାଇଥିଲୁ, ମାନେ ମା ଘରେ ଯାଇଥିଲେ ଏନୁ, ଆଉ ଆମେ ଯାଇଥିଲୁ ମାନେ ଅଧରପଣା ଦିନ ହିଁ ଆମେ ଯାଇଥିଲୁ। ତ ସଭେ କହୁଥିଲେ କି ଭିଡ଼ ଅଛନ୍, ଭିଡ଼ ଅଛନ୍, ନା ଯାଅ, ମାନେ ଦେଖି ନା ପାର, ଯାଇ ନା ପାର ଭଲସେ। ହଁ। ବାକି ଆମେ ଗଲୁ, ମାନେ ଆଉ ଦେଖଲୁ ବହୁତ, ମାନେ ବହୁତ ପାଖୁ, ମାନେ ରଥ ଉପରେ ଥିଲେ ଆଉ, ମାନେ ହେନ୍ତା କେବେ ହେବା ବୋଲିକରି ଭାବି ବି ନା ଥାଇ, ଆଉ ସେଟା ହେଇଗଲା। ମାନେ ଯେନ୍ଟା କି ଆମେ ଟିଭିରେ ସବୁବେଳେ ଦେଖୁଥିଲେ କି ମହାପ୍ରଭୁ ରଥ ଉପରେ ଅଛନ୍, ହେନ୍ତା କେବେ ଯାଇ ହେବା ନାଇଁ ହେବା, କେବେ ଥଟ୍ସରେ ବି ନା ଆସିଥାଇ, ହେନ୍ତା କେବେ ବି ପସିବୁଲ୍ ହେଇଯିବା, ସେଟା ନାଇଁ ଜାନି, ବଟ୍ ହେଇଗଲା। ତ ଏଇଟା ଗୋଟେ କୁହାଯିବା କି ଭଗବାନଙ୍କର ଇଚ୍ଛା ଥିଲା ଆଉ ଆମର ଲକ୍‌ରେ ଥିଲା, ତ ସେଥିର୍ଲାଗି ଆମକୁ ଦେଖବାର୍ ଲାଗି ମିଲିଗଲା। ଆଉ ବସ୍, ଇହାଦେ ବସ୍ ସମଲେଇ ମନ୍ଦିର ଯିବାର ଇଚ୍ଛା ଅଛେ ସମ୍ବଲପୁରର। ଆଉ ବରଗଡ଼ର ଆପଖୋଲ, ତାପରେ ହେଲା ଆଉ ଯେନ୍ ଯେନ୍ ଜାଗା ମାନେ ଆମେ ବହୁତ ଦିନ ନାଇଁ ଦେଖି, ଘଣ୍ଟେଶ୍ୱରୀ, ଆଉ ଯେନ୍ ନୂଆ ନୂଆ ଜାଗା ମାନେ ଅଛେ, ସବୁ ଏକ୍ଜାମ୍ ସରୁ, ସବୁ କଣ୍ଡିସନ୍ ଧୀରେ ଧୀରେ କରି ଠିକ୍ ହେତେ ଆସୁଛେ। ତ ହେଇ ସାରୁ, ତାପରେ ଆମେ ଯିମୁ, ବୁଲମୁ, ଆପଣମାନଙ୍କୁ ଭ୍ଲଗ୍‌ରେ ଦେଖାମୁ। ବସ୍ ଆପଣମାନେ ଏନ୍ତା ସପୋର୍ଟ କରୁନ୍। ଭିଡିଓ ଭଲ ଲାଗିଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆମ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଏ ମିଠା ବାହାର କର ତ ଖାମା, ମତେ ଭୋକ୍ କର। କେତେ ମିଠା ଏକା ପାରେ କେନ୍ତେ ଖାଇ ପାରବୁ? ଇ ମିଠା ମତେ ଏତେ ଭଲ୍ ନା ଲାଗବା। ବାପାକେ ଯୁଡ଼େ ଦେଲି ତ। ସେ ଚିକନ ବାଲା ଜହ ଭଲ୍ ଲାଗ୍ସି ମତେ। ଇଟା ବି ହେ ଟାଇପର ଏ, ଟିକେ ପାକ୍ କେନ୍ତା କରିନେଇଛନ୍ ଖାଲି ବାଗିର୍ ଲାଗୁଛେ। ଟିକେ ବିନ୍ଦି ବୁଡ଼ା ଯାଇଛି। ଦୁରିଆନ କରିଛ ଟିକେ ପାକେ ଗଲି କାଣା। ଭାଜୁଛ ଯେ କିଏ କେନ୍ତେ ଜାନବା ଦେଖ ତ। ତୋ ବାପା ଏନ୍ତା ବୋଲବେ କାଲି। ଜାଣା ଗୁଟେ କରସ ଯେ ଖାଲି ସେଟାକେ ଦେଖାସ। ଆଉ ମନୁଷକୁ ତମକୁ ନାଇଁ ଲାଗଲେ କାଣା କରୁଛେ ବୋଲିକରି କହେଲେ, ଇମାନେ କେନ୍ତେ ଭିଡିଓ ଦେଖିବେ ବୋଲି। ଏନ୍ତା ବୋଲବେ। ମନୁଷକୁ ନା ଦେଖ, ଖାଲି କରୁଥିସ ତମେ। ଦାଦା ଏତେ କରମି କା? ଟିକେ ଟିକେ। 2 ଦିନ ହେଲାନ ଏଇଟା ଭଲସେ, ମାନେ ଭିଡିଓ ଛାଡ଼ି ନାଇଁ ହେବାର, ବିକଜ୍ ହେନ୍ତା କିଛି ପ୍ରୋବ୍ଲେମ୍ସ ଅଛେ। ପ୍ରୋବ୍ଲେମ୍ସ ହଉଥିଲା, ମାନେ ହେନ୍ତା ଦରକାର ପଡୁଥିଲା। ତ ଏଇଟା ଦେଖୁନ୍, ସକାଲୁ ଏଇଟା ଆମେ ପିଠା କରବାର୍ ଲାଗି ଶ୍ରୁତିଟା ୱେଲ୍ କାଟୁଛେ, ଆଉ ୱେଲ୍ ମିର୍ଚା ଏଇଟା ମାନେ ସବୁ କାଟୁଛେ। ଆଉ ସକାଲୁ ତ ବେସିକାଲି ଆମେ ହିଁ ବନଉଛୁ ଖାଇବାରଟା। ଆଉ ଇଆଡ଼େ ମା ମୁଗ୍ ଭାଜୁଛନ୍, ଦେଖିପାରୁଥିବେ। ଦେଖୁନ୍ ଏଇଟା। ଆଉ ଆମର ବି ହେନ୍ତା ଯିବାର ଥିଲା, ମାନେ ଆମର ଆଡମିଟ୍ କାର୍ଡ ଆନବାର ଥିଲା, ଗୁଟେ ଫର୍ମ ଫିଲ୍ଅପ୍ କରବାର ଥିଲା। ତ ଆମେ ବି ଯାଇଥିଲୁ, ତ ଫୋନ୍ ନେବାର୍କେ ପଡଲା, ତ ସେଥିଲାଗି ଭିଡିଓ ଛାଡ଼ି ନା ପାରି। ଆଉ ଦିନେ ହେନ୍ତା କାଣା ହେଲା, ତ ସେଥିଲାଗି ବି ନା ଛାଡ଼ି ପାରି। ଆଉ ଏଇଟା ଦେଖୁନ୍, ମୁଗ୍ ମାନେ ସେ ଟିକେ ଏନ୍ତା କହନା କହନା ହେଇଛେ, ପୋକ୍ ମାନେ ସେନ୍ତା କରିଦେଇଛନ୍, ବୋଇଲେ ହେଟା ସବୁ ଗୁଣ୍ଡ ବହୁତ ସାରା ବାହାରୁଛେ। ତ ହେଟା ମୁଇଁ ମାକେ ପଚରୁଥିଲି କି କାଁ ହେଲେ ଏନ୍ତା ଗୁଣ୍ଡ ଉଡୁଛେ। ତାପରେ ହେଟା ମତେ କହୁଥିଲେ। ଏଇଟା ଦେଖୁନ୍ ଭାଜୁଛନ୍, ଏନ୍ତା ଭାଜସନ୍, ଏନ୍ତା ଭାଜଲା ମୁଗ୍ ବାଲା ଭଲ୍ ଲାଗ୍ସି ଦାଏଲ୍। ତ ଏଇଟା ସେ ପାଚରୁଛନ୍। ଆଉ ଇଆଡ଼େ ପିଠା ବନଉଥିଲା ଏନ୍ତା ଖାଇବାର୍ ଲାଗି। ଆମେ ଗାଧି ସାରିଥିଲୁ ଆଉ ତାପରେ ଏଇଟା ବନଉଥିଲା। ତାର୍ ଆଗରୁ ବି ବନେଇଥିଲୁ, ବାକି ଫେର୍ ସରିଥିଲା ବେଲେ ଫେର୍ ଖାଇମି କହେଲା ବେଲେ ଏଇଟା ବନା ହଉଥିଲା। ଏନ୍ତା। ଲାଗିଗଲା ଯେ। ପେନ୍ ଟିକେ ଆନିଦେମି। ସେ କାଣା କି ଘରେ ବି ନାଇଁ ନେମି ବୋଲଛେ ଆଜକାଲ୍, ମାନେ ଖାଇମୁ ବୋଲ। ଏଇଟା ଦେଖୁନ୍, ଶ୍ରୁତି ମୁନଗା ଶାଗ୍ ଯେନ୍ ମା ଆନିଥିଲେ, ସେଟାକେ ସେ ବାଛୁଛେ, ଆଉ ମୁଇଁ ଆଡ଼େ ବସିକରି କାଣା ଗୋଟେ ଦେଖୁଥିଲି ଫୋନ୍ରେ। ତ ମୁନଗା ଶାଗ୍ ତ ମତେ ବହୁତ ବହୁତ ଭଲ୍ ଲାଗ୍ସି, ବଟ୍ କାଁ କର୍ମା, ଆମର୍ ଗଛଟା ଯେନ୍ ଥିଲା କାଟିଦେଲେ। ମାନେ କିଏ ଗୋଟେ କହେଲେ କି ନାଇଁ, ଘର୍ ଆଗରେ ମୁନଗା ଗଛ୍ ଥିଲେ ଭଲ୍ ନୁହେଁ, ତ ମୁନଗା ଗଛ୍ ଆମର୍ କାଟିନେଲେ। ବଟ୍ ଆମର୍ ଗଛର ମୁନଗା ଆଉ ମୁନଗା ଶାଗ୍ଟା ବହୁତ ଭଲ୍ ଲାଗୁଥିଲା, କାଟିନେଲେ, କାଁ କର୍ମା। ଆଉ ଏଇଟା ଦେଖୁନ୍, ମା ଏଇଟା ମୁଗ୍ ତ ଭାଜି ସାରିଲେନ, ଏଇଟା ମୁଗ୍ ଦଲୁଛନ୍। ବାବୁ ନାଇଁ ଥାଇ, ନାଇଲେ ବାବୁକେ କହିଥିତେ ଦଲବାର୍ ଲାଗି। ସେ ପୁରା ଏତେ ଜୋର୍ ସେ କରବା ଯେ ନାଇଁ କହ। ତ ତାର୍ ଆଗରୁ ଥରେ ଗୋଟେ ଭିଡିଓ ଛାଡ଼ିଥିଲେ, ତ ସେଥି କହିଥିଲେ କି ସେଥି ବାବୁ ଏନ୍ତା ମୁଗ୍ ଦଲୁଥିଲା, ତ ସେଟା ତାକେ ପନିଶମେଣ୍ଟ ଦିଆ ହେଇଥିଲା କି ହଁ, ତୁଇ ଏଇଟା ଭୁଲ୍ କରିଛୁ, ତୋର୍ ପନିଶମେଣ୍ଟ ଅଛି କି ତୋତେ ମୁଗ୍ ଦଲବାର୍ ଅଛି। ତ ଏଇଟା ଦଲୁଥିଲା। ଆଉ ଏଇଟା ଦୁକାନେ କେ କେ ଡାକୁଥିଲେ, ତ ଏଇଟା ମା ଫେର୍ ଯିମି ବୋଲିକରି ଏଇଟା ଟିକେ କରୁଛନ୍, ତାପରେ ଫେର୍ ଦେଇଗଲେ। ଆଉ ମୁଇଁ ଜଷ୍ଟ ଏଇଟା ଭିଡିଓ କରିଦଉଥିଲି। ଆଉ ଏଇଟା ଦେଖୁନ୍, ଆମର୍ ପାଏନ୍ ବି ଆସିଗଲାନ, ତ ପାଏନ୍ ଭରା ଚାଲିଛେ। ଆଉ ଏଇଟା ମା ଦାଏଲ୍ ରାନ୍ଧବେ, ମୁଗ୍ ଦାଏଲ୍, ତ ଏଇଟା ସିଝା ସିଝା କରି ରଖିଦେଇଛନ୍। ଆଉ ଏଦି ଭାତ୍ ଗାଲୁଛନ୍, ଦେଖୁନ୍। ଆଉ ଏଇଟା ଶ୍ରୁତିଟା କାଣା କାଣା କରୁଛେ ନା, ଫ୍ରିଜରେ ହେନ୍ତା କାଣା ଭରା ଭୁରି ବାହାର କରା କରି କାଣା ଗୋଟେ କରୁଥିଲା। ଆଉ ଏଇଟା ଇହାଦେ ନେଇକରି ସେ ଯେନ୍ ଆମର୍ ବିରି ପିସା ମେସିନ୍ର ହେନୁ ପାଖେ ଯେନ୍ ବାଲ୍ଟିଟା ଅଛେ, ସେନୁ ରୁକିଦେବେ, କାଏଁ ହେଲେ କି ଏଇଟାକେ ନେଇକରି ସେ ପାଖର୍ ଦାଦା ଘରେ ତାକର୍ ଗାଏମାନକୁ ପିଆସନ୍। ତ ଦେଖୁନ୍, ଭିଡିଓ ଦେଖୁନ୍, ଏନ୍ଜୟ କରୁନ୍। ଆଉ ଇଆଡ଼େ ଇ କାଣା ଗୋଟେ ବାହାର କରୁଥିଲା। ଆଉ ହଁ, ବହୁତ ଦିନୁ ଆମେ ଭ୍ଲଗିଂ ନା କରିଥାଇ, ଆଜକା ଆମେ ଭ୍ଲଗିଂ କରିଛୁ। ପ୍ଲିଜ୍ କମେଣ୍ଟରେ କହିବେ କି କେନ୍ତା ଲାଗଲା ଆଉ କେନ୍ତା କହୁଛୁ। ଏଇଟା ମା ଭାତ୍ ଏଇଟା ବାହାର କରୁଛନ୍। ତାପରେ ଶ୍ରୁତିଟା ମୂଲା ଶାଗ୍ ବାଛୁଛେ। ମୁନଗା ଶାଗ୍ ଆମର୍ ଲାଗି, ଆମେ ଦୁଇ ଜଣ ମୂଲା ଶାଗ୍ ନା ଖାଉଁ। ତ ମୂଲା ଶାଗ୍ ଏଇଟା ବାପା ବହୁତ ଖାଏସନ୍, ତାଙ୍କର ଫେଭରେଟ୍ ଏ। ତ ସେଟା ସେ ବାଛୁଛେ, ଦେଖିପାରୁଥିବେ ଆପଣମାନେ। ଆଉ ଏଇଟା ମା ଦାଏଲ୍ କରୁଛନ୍। ଚୁଏଲ୍ରେ ହିଁ କରିଦେଲେ, ମାନେ ଚୁଏଲ୍ ଜଲୁଥିଲା ତ ହେଥିରେ କରିଦେମି କହିଲେ, ଆଉ ହେଥିରେ କରୁଛନ୍। ସେଟା ମୁଗ୍ ଦଲି ଦିତୁ, ମାମି ଦଲଲେ। ଆଉ ଏଇଟା ବାବୁ ଏଇଟା ଆସଲା, ଆଉ ଏଇଟା ବାହାରୁ ଖେଲି ଖୁଲା କରି ହେଟା ଅଛେ। କାଁ ଖାଇବୁ? ଗଜା ଖାଇ ପକା। କାଁ ଖାଇବୁ? ଭାତ ଖା ଡାଇରେକ୍ଟ। ନାଇଁ ନ। ସେ ଗଜା ଅଛି କେ ଖାଇବୁ? ଆଉ ଏଇଟା ଦେଖୁନ୍, ଚଟନି ବନାଉଛେ, ମାନେ ତେନ୍ତୁଲ୍ର ସେତୁ ଧନିଆ ପତର୍, ଅଦା, ଲେସୁନ୍, ମିର୍ଚାର ଏଇଟା ପେଷ୍ଟ ଦିଆ ହଉଛେ, ସେ ହୋଟେଲକେ ନେବାର୍ ଲାଗି ଚଟନିର ପ୍ରିପାରେସନ୍ ଚାଲୁଛେ। ଆଉ ଏଇଟା ଦେଖୁନ୍ ତେନ୍ତୁଲ୍, ଆଉ ବାହାରେ ଶୋଭିତ ଅଛେ, ସେ କାଣା ମିର୍ଚା ମୁର୍ଚି ଧରୁଛେ। ଏଟା ଉଏଲ୍ କାଟବେ ପକଡ଼ିର ଲାଗି, କାଟିକରି ନେବେ। ଆଉ ବାବୁ ଇଟା ଅଧା ଜରି ଇଟା ମିର୍ଚା ଭରବାର୍ ଲାଗି ବାପା କହିଛନ୍ ତାହାକେ, ତ ସେ ସେଟା କରୁଛେ। ଆଉ ଶ୍ରୁତି ଆଉ ମା ଚଟନି ବନଉଛନ୍। ହଁ, ତାପରେ ଏନ୍ତା ଘରେ ସବୁ ପ୍ରିପେୟାର କରି କରି ନେବାର୍ ଲାଗି ପଡ଼୍ସି। ଏକଲା କରବ ବେଲେ ସବୁ ସେନୁ କରମି ବେଲେ ହେଇ ନା ପାରେ। ତ ଏମାନେ ଏଇ ଆମର ଚଟନି ଦେଖୁନ୍ ରେଡ଼ି ହେଇଗଲା। ଆଉ ଗୁଟେ ବି ଚଟନି ବନାସନ୍, ବଟ୍ ସେଟା ଇହାଦେ ଏତେ ଦିନ ପରେ ଦୁକାନ ଖୋଲା ଅଛେ ତ ବହୁତ କମ୍, ମାନେ ସଭେ ଘିନି ନାଇଁ ଆସନ୍ ତାର୍। ତ ଖାଲି ବରା ହିଁ କରବେ, ତ ସେଥିର୍ଲାଗି ଖାଲି ମାନେ ତେଲ୍‌ର ଚଟନି ବନେଇଛନ୍। ଆଉ ଏଇଟା ରାତି ଖାଇବାର୍ ଲାଗି ଆଲୁ ଚନା ଉଏଲ୍ ଭାଜିଛନ୍। ଆଉ ଏଇଟା ଆମେ ଆମର୍ ସେ ଏଇଟା କରି ଯିବାର୍ ଲାଗି ଏଇଟା ଯାଉଥିଲୁ, ତ ଏଇ ଦୁହି ଜଣ ଏଇଟା ମାଡ଼ ହଉଛନ୍, ଦେଖୁନ୍ ଆପଣମାନେ। ଯା, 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 ଯା। ଆଉ ଏଇଟା ଫେର୍ ଆମେ ଆସିଗଲୁନ, ତ ଏଇଟା ମା କାଣା କାଣା ରାନ୍ଧିଛନ୍ ଦେଖମା ଯାଉଁ। ତ ଏଇଟା ଶ୍ରୁତି ଦେଖୁଛେ ଏଇଟା କାଣା କାଣା ରାନ୍ଧିଛନ୍ ଯେ। ଆଉ ଆମେ ତ ସେ ଆମର୍ ଟିଭି ଘର୍ କେହି ନେଇ ଆସୁ, ସବୁ ଖାଇବାର୍ ଲାଗି ହେନୁ ସବୁ ଏକା ପାରେ ବାଢ଼ମୁ ବୋଲିକରି। ତ ଦେଖୁନ୍ ଆଜ୍ କାଣା କାଣା ରନ୍ଧା ହେଇଛେ, ଯାଉଁ ଦେଖମା। ଆଉ ଆମେ ଆସୁନ୍ ଆସୁନ୍ 12:30 ହେଇଯାଇଥିଲା, ବହୁତ ଭୋକ୍ କରିଥିଲାନ, ତ ଆମେ ସବୁ ଇନକେ ଆନି ଆସଲୁ ଖାଇବାର୍ ଲାଗି। ତ ଏଇଟା ଦେଖୁନ୍, ସବୁ ଅନା ହେଇଯାଇଛେ। ତାରପରେ ଦହି ବୁନ୍ଦି ମା କରିଥିଲେ, ବଟ୍ ସେଥିରେ ସେ ଜିରା କମ୍ ଦେଇକରି ସୋରଷ ବେଶୀ ଦେଇନେଇଥିଲେ ବହୁତ ସାରା। ତ ଜିରା ବହୁତ କମ୍ ଦେଇଥିଲେ ଆଉ ମିର୍ଚା ଗୁଣ୍ଡ ବି ନା ପକେଇ। ବେଲେ ଆମେ ଏଇଟା କହୁଥିଲୁ, ଏଇଟା କାଣା କାଣା କରୁଛ ଆଉ ମିର୍ଚା ମୁର୍ଚି କିଛି ପକେଇନି ଆଉ ସୋରଷ ବହୁତ ଦେଇନେଇଛ। ଆଉ ଏଇଟା କରିଛନ୍ ମୁନଗା ପାତଲଘଣ୍ଟା ଝୋଲ୍ ଆଉ କାଣା କହିଥିଲେ, ଦାଏଲ୍, ମୁଗ୍ ଦାଏଲ୍। ଏଇଟା ପୁଟଲ ଆଲୁର ଝୋଲ୍ ବି କରିଥିଲେ, ତ ଏଇଟା ଦେଖୁନ୍, ଭଲ୍ ଦିଶୁଛେ। ତାପରେ ମୁଇଁ ଟ୍ରେ ମାନେ ନେଇଯାଇଥିଲି, କାଏଁକି ଶ୍ରୁତି ଟ୍ରେ ସବ୍ କିଛି ଧରିକରି ନା ଆସେ, ସେ ଖାଲି ତୁନ୍ ଭାତ ଧରିକରି ପଲେଇଛେ। ତ ଏଇଟା ମୁଇଁ ଆନଲି। ମୁଁ ଭାବିଛେ ଆଉ ଦୁଇ ଚାରିଟା ଆନିଛେ, ମୁଇଁ ଗୁଟେ ଆନଲି ବେଲେ ସେ ଆଉ ବେଲେ ଆଉ ଆନବୁ ଯା। ତାପରେ ଏଇଟା ବାବୁ ଏଇଟା କାଳେ ଘିଚି ଘୁଚା କରି ସେ କାଣା କରୁଛେ ମତେ। ଖାଲି ମାଡ଼ ଗାଲି ଲାଗୁଛେ। ଆଉ ଏଇଟା ଫେର୍ ଆମେ ବାଢ଼ଲୁ ଭାତ ତୁନ୍, ଦେଖୁନ୍। ତ ଏଇଟା ତ ଫେର୍ ଗରମ ଲାଗୁଛେ, ବର୍ଷା ବର୍ଷି କଲେ ଫେର୍ ଭଲ୍ ଲାଗତା। ବଟ୍ କାଁ କର୍ମା, ବର୍ଷା ହେବାର୍ ହିଁ ନାଇଁ। ଏଇଟା ଦେଖୁନ୍, ଏଇଟା ମୁଇଁ ଆଉ ଶ୍ରୁତି ଖାଉଛୁ। ଶୋଭିତ ସେ ବାସି ପଖାଲ୍ ଖାଇ ଦେଇଛେ, ମୁଇଁ ନାଇଁ ଖାଏ, ପଛେ ଖାଇମି ବୋଲ୍ କରି ଫୋନ୍ ଦେଖୁଥିଲା କି କାଣା ଗୋଟେ କରୁଥିଲା। ଆଉ ଏଇଟା ଦେଖୁନ୍, ଏଇଟା ମା ତାକର୍ ଭିଡ଼ିଓ କରି କୁରା ନେଇଛନ୍ କେତେବେଲେ ଯେ। ଆଉ ଏଇଟା ଦେଖୁନ୍, ଏଇଟା ଆଜିର ସକାଲରଟା। ଆଉ ଏଇଟା ମା ଗାଧି ଗୁଧା କରି ପୂଜା କରି କୁରା କରି ଏଇଟା ଭିଡ଼ିଓ ଟିକେ କରିଦେଇଥିଲେ। ତ ଏଇଟା ବରା ହଉଛେ, ମାନେ ହୋଟେଲର ବରା ଏ। ମାନେ କାଏଲ୍ ବହୁତ ଅଗ୍ଲି ହେଇଥିଲା, ତ ସେଟାକେ ଅଛେ, ଭଲ୍ ହେଇଥିଲା। ଆଉ ଚଟନି ଆମେ ଫେର୍ ଘରେ ବନେଇ ଦେଇଥିଲୁ, ଆହୁରି ଥିଲା ବାକି ଆମେ ଫେର୍ ବନେଇ ଦେଇଥିଲୁ। ଏଇଟା ଖାଇବାର୍ ଲାଗି ଏଇଟା ମା ବାହାର କରିଛନ୍। ତାପରେ ଏଇଟା କପଡ଼ା ଲତା ସବୁ କାଚି କୁଚା ନେଇଛନ୍, ଏଇଟା ଶୁଖେଇ ଯିବେ ଉପରକେ। ତାପରେ ରହେଲା ଚୁଏଲ୍ ତ ନାଇଁ ଚାଲିନ। ତାପରେ ବାହାରେ ବାପା ଘରେ ସେ ସାଇକେଲର ଚେନ୍ ହିଟି ଯାଇଥିଲା, ତ ସେଟାକେ ସେମାନେ ଲଗଉଥିଲେ, ସଜଉଥିଲେ। ଆଉ ଏଇଟା ମା ଭିଡ଼ିଓ କରିଦେଇଛନ୍, ଆପଣମାନେ ଦେଖୁନ୍। ଆଉ ଏନ୍ତା ହିଁ ସପୋର୍ଟ କରୁନ୍, ଆଉ ଆପଣଙ୍କର ସପୋର୍ଟର ବହୁତ ଜରୁରୀ ହେ। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଏଣ୍ଡ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆଉ ଏଇଟା ଫେର୍ ଶୋଭିତକେ ବାଲ୍ କଟାବାର୍ ଲାଗି ଆଉ ବାପା ତାଙ୍କର କାଣା ସାମାନ ଆନବାର୍ ଥିଲା, ତ ଏମାନେ ଯାଉଛନ୍। ତ ଏଇଟା ଦେଖୁନ୍। ଆଉ ଆଜିର ଲାଗି ଏତ୍କି ଏ, ଭିଡ଼ିଓ ଏନ୍ଜୟ କରୁନ୍। ତତେ ତ ରାତି ଡାକ୍ତର କହିଲେ କହଲେ।